ଅଛ ତ? ଆମେ ଭଲ୍ ଅଛୁଁ। ଚାଲ, କାର୍ତ୍ତିକ ପୁନେଇ କାଲି ତ ଡୁଙ୍ଗା ଉହ୍ଲାମୁ ରାତିନେ। ଚାଲ, ଡୁଙ୍ଗା ବନଉଛୁଁ ଆମେ, ଦେଖଉଛୁଁ, ଆମର ଯଶୋବନ୍ତୀ ବନଉଛେ। ଚାଲ। ଦେଖ ଗାଇସ୍, ଆମର ଯଶୋବନ୍ତୀ ଡୁଙ୍ଗା ବନଉଛନ୍। କଦେଲ୍ ଗଛ୍ କେ ଆନିକରି ତାର୍ ପତର୍ ଆର୍ କଦେଲ୍ କେ। ତମେମାନେ ବି ଏନ୍ତା ଡୁଙ୍ଗା ବନାବ ଦେଖିକରି। ଏନ୍ତା ଏଖା ବନା ଯାଉଛେ ଦେଖ। ଦେଖ। ଏବେ ଗୁଟେ ଗୁଟେ କରି ଫୁଲ୍ ଖୋଜୁଛନ୍ ପୁରା। ଡାଙ୍ଗ କୁଚକୁଚନ୍, ଫୁଲ୍ ବୋଲଛେଁ ମୁଇଁ। ଦେଖ, ହ୍ୟାଲୋ ଗାଇସ୍, ଆଶା କରୁଛେଁ ତମେ ଭଲ୍ ଥିବେ ବୋଲିକରି, ଆମେ ତ ଭଲ୍ ଅଛୁଁ। ଏନ୍ତା ମାସେ ତମେ ଆର ମାସେ ଆରକର୍ ବର୍ଷରେ ତମେ ଏନ୍ତା ଡୁଙ୍ଗା ବନାବ ଆମର ଏନ୍ତା। କାର୍ତ୍ତିକ ମାସେ ଦେଖିଥ। କାର୍ତ୍ତିକ ମାସେ ଦେଖିଥ। ଏନ୍ତା ଏଖା ଡୁଙ୍ଗା ବନା ଯାଏସି। ଚାଲ, ପାଖରୁ ଦେଖଉଛେଁ ତମକେ ଡୁଙ୍ଗା ବନାବାରଟା। ଆମର ଯଶୋବନ୍ତୀ କେନ୍ତା ତିଆରି କରୁଛେ ଆଜି। ଦେଖୁଥ। ଗାଇସ୍, ତମେ ବି ଏନ୍ତି ପରହୁକେ ବନେଇ ପାରବ। ବହୁତ ସୁନ୍ଦର ଦିଶୁଛେ ହୋ। ଦେଖି ଦେଖ, ପୁରା ଫାଷ୍ଟ ଗୁଟେ ବନେଇଛନ୍। ବହୁତ ସୁନ୍ଦର ହେଇଛେ। ତା ଫିର୍ ଆଉ ଗୁଟେ ବନଉଛନ୍, ଦେଖ। ହାଏ ଗାଇସ୍, ଦେଖୁଛ ତ, ଏଇଟା ଗୁଟେ କମ୍ପ୍ଲିଟ୍ ହେଇଯାଉଛି ନା, 2 ନମ୍ବର ଚଢ଼ାବେ। ଦେଖ। କାଁ କରବ ଗାଇସ୍, ଏତ୍କି ଅବସ୍ଥା ଏଟା। ଦେଖିକି ଟକର୍ ଛାଡ଼ି ଯିବା ହୋ, ଯେନ୍ତା କରିଛ ଯେ ଏଟା ଘର୍ ଦୁଆର୍ କେ। କେନ୍ ପୁରା କେଚଡ଼ା ଗଦା ଏନ୍ତା କରିଦେଇଛେ, ଦେଖୁଛ ତ, ଡଙ୍ଗା ଗୁଟେ ବନଉଛନ୍ ଯେ। କାର୍ତ୍ତିକ ମହାପୁରୁ ତାକର୍ ଲାଗି ଖୁସ୍ ହେଇଯିବେ ହୋ, ଯେନ୍ତା ବନଉଛେ ଯେ ଡଙ୍ଗା। ଏ ଗୁଟେ ଧର ଧର ଶୁନା ହେବା ନା। ହ୍ୟାଲୋ ଗାଇସ୍, ଦେଖି ପାରୁଥିବେ ମୋର୍ ଡୁଙ୍ଗା। ଏଟା ତିଆରି କେନୁ କେତେବେଲ୍ ଲାଗିଗଲା। କମ୍ପ୍ଲିଟ୍ ହେଇଗଲା। କମ୍ପ୍ଲିଟ୍ ହେଇଗଲା। ପାଖେ ପାଖେ କର। କାଲକେ ନା ଇଟା 3 ବଜେ ରାତି ନୁ ଯିମୁ, ଗାଧେମୁ, ଏଟାକେ ଉହ୍ଲେଇ ଦେମୁ। ତମେ ବି ଏନ୍ତା କରବ। ହାଏ ଗାଇସ୍, ଦେଖୁଛ ଆମର ଯଶୋବନ୍ତୀ ପାନ୍ ପତର, ଗୁଆ ଆଉ ଦି ଫୁଲ୍ ଫୁଲା ଦେଇ କରି ଡଙ୍ଗାରେ ରେଡ଼ି କରିଛନ୍। ଦେଖ। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବ।